ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଶା ଆପଣମାନେ ସବୁ ଭଲରେ ଥିବେ, ଆମେ ବଢ଼ିଆ ଅଛୁ। ଆଉ ଆଜିର୍ ଇଟା ଆମେ ବାହାରି ଗଲୁନ ଆମର୍ ପ୍ରମିଲା ଘରକେ, ଆମର୍ ପ୍ରସିଦ୍ଧି ନିନିକେ ଭାତ ଖୁଆଇ। ତ ଆମେ ଏଟା ଆଘୁନୁ ଯାଉଛୁ, ଆମେ ବାଇକ୍‌ରେ ଯିମୁ ଦୁହି ଜନେ, ବାକି ଛୁଆମାନେ, ମୋର୍ ମା ବାପା, ଆମର୍ ପୁରୋଧର ମା ବାପା ଆସବେ। ଆଉ ଯେତ୍କି ଯେନ୍ତା କି ମୋର୍ ବଡ଼ଖା ମା ଘରେ, ମୋର୍ ମା ଘରେ ସବ୍ ଇଟା ଆମର୍ ଘରକେ ଆସବେ। ଆଉ ଇମାନେ 9 ବଜେ, ମାନେ କି 8 ବଜେ ତକ୍ ଆସବାର୍ ଲାଗି ସେମାନଙ୍କୁ କୁହା ହେଇଛେ କହ। ତ 9 ବଜେ ତକ୍ ସମସ୍ତେ ଫିର୍ ବାହାରି କରି ଯିବେ ଗାଡ଼ି ମାନକେ। ଆଉ ଗାଡ଼ି ଥି ବସଲେ ତ କାଣା ହାଲତ ହେସି ଆପଣମାନେ ଦେଖିଛନ୍, ସେଥିର୍ଲାଗି ଆମେ ନାଇଁ ଯିବାର୍ ନ, ଆମେ ବାଇକ୍ ଥି ଯାଉଛୁଁ ଆମର୍ ସଜେ। ତ ଇଟା ଆମେ ବାହାରି ଗଲୁନ, ଇହାଦେକା ଟାଇମ୍ ହଉଛେ 5, 5 ବଜେ ଇଟା ବାହାରୁଛୁଁ। ତ ଆଜି ହଉଛେ ବୁଧବାର ଦିନ, ତ ଆଜି ବେଲଚୁରି ବଜାର ବି ଥିବା, ମାନେ କି ଯେନ୍ତା କି ଆପଣମାନଙ୍କୁ ମୁଇଁ କହିଥିଲି, ବୁଧବାର ଦିନ, ମାନେ କି ମଙ୍ଗଳବାର ଦିନ ରାତି, ମଙ୍ଗଳବାର ଦିନ ହେସି ରାଏତ୍, ଆଉ ସକାଲ ପାଏଲେ ଯେନ୍ତା କି ବୁଧବାର ହଉଛେ। ତ ଆଜି ବୁଧବାର ଏଟା ବେଲଚୁରି ବଜାର ବି ଥିବା, ତ ଟିକେ ଯିମା ବଜାର ବୁଲମା, କିଛି ସାମାନ ବି ସେନ ଘିନବାର ଅଛି, ମାନେ କି କପଡ଼ା ଲତା। ଆଉ ଫିର୍ ଦେଖାମି ଆପଣମାନଙ୍କୁ, ଆଉ ସେଟା ଅଲଗ୍ କରିକି ଆପଣମାନଙ୍କୁ ଭିଡ଼ିଓଟା ଦେଖାମି, ଏ ଭିଡ଼ିଓରେ ଏଡ୍ ନା କରେ। ଏ ଭିଡ଼ିଓରେ ଖାଲି ଆମର ପ୍ରସିଦ୍ଧି ବେଟା ଭାତ ଖୁଆର ଭିଡ଼ିଓଟା ଏଡ୍ ହେବା। କପଡ଼ା ଲତା କାଣା କାଣା ନେଉଛେ ସବୁ ପ୍ୟାକିଂ ହେଇଗଲାନ। ଆପଣମାନଙ୍କୁ ସେନ ହିଁ ଦେଲା ବେଲକେ ହିଁ ଦେଖାମି ମୁଇଁ। ଆଉ ଇନୁ ଇହାଦେକା ଦେଖେଇ ବସଲେ ଫିର୍ ବେଲ୍ ହେବା ଆମକୁ ଯିବାରଟା। ତାପରେ ଦେଖୁନ୍, ଏଟା ଆମେ ବାଲିଜୁରି ବଜାର ନିକେ ପହଞ୍ଚି ଆସିଥିଲୁନ, ଯେନ୍ ଭିଡ଼ିଓଟା ଆପଣମାନଙ୍କୁ ମୁଇଁ ଦେଖେଇ ସାରିଲିନ। ତାପରେ ଆମେ ପହଞ୍ଚି ଆସିଲୁ ଏଟା ଚେରୁପାଲି ମନ୍ଦିର। ଆମର ପ୍ରସିଦ୍ଧିର ବ୍ୟାନର ବି ଲାଗିଛେ, ଦେଖିପାରୁଥିବେ, ପ୍ରସିଦ୍ଧିର ଅନ୍ନପ୍ରାଶନ। ତାପରେ ଏଇଟା ନାନୀ ବାହାରୁଥିଲେ, ଆମର ପ୍ରସିଦ୍ଧିର ନାନା। ତ ଏଇଟା ଆସିଲୁ ଆମେ ବାରି ସାଇଡ୍‌ରେ, ଏଇଟା ଦୁଇ ବଖରା ଘର ବନେଇଛନ୍ ନୂଆ, ଯେନ କି ଇହାଦେକା ଏଟା ପୂଜା ପାଠ ଚାଲିଛେ, ସତ୍ୟନାରାୟଣ ପୂଜା। ତତଃ ନୈବେଦ୍ୟଂ ସଂସ୍କାରଃ। ବସ, ବସ ନ, ପୂଜା ସରଲା, ଜୁହାର କରବ ନ। ଓଁ ବୃକ୍ଷାଣାଂ ବୃକ୍ଷାଣାଂ ଚୈବ। ଏ ପାନ ପତର ସେ ଦୁଇବା। ଇଟା ଅଛି, ଇଟା। ଏ ଦେ, ଦେ, ଦେ। ଶ୍ରୀମନ୍ ଚନ୍ଦ୍ରମାର୍ଗାୟ ଆସନଂ ନମଃ, ପାଦାସନଂ ନମଃ। ଓଁ ଚନ୍ଦ୍ରମାୟ ପାଦ୍ୟେ ପାଦ୍ୟଂ ନମଃ। ଓଁ ଚନ୍ଦ୍ରମାୟ ପଞ୍ଚାମୃତଂ ସ୍ନାପୟାମି ନମଃ। ଫଟୋ ଉଠେଇ ହଉଛ? ନାଇଁ, ନାଇଁ, ଆମର ଶୋଇ ପଡ଼ିଛେ ରେ। ମାତାଜୀ ଶୋଇଛନ୍। ଉଠଲା ଭାତ ଖାଇବି। ଉଠଲା କାନ୍ଦବେ ପହେଲା। ସେ ତାକରଟା କିଛି ନା ଫୋକା ଫୋକି ଦେଇଛେ। ତାପରେ ଦେଖୁନ୍ ସାଙ୍ଗମାନେ, ବରା ସାଙ୍ଗେ ଖାଇବାର୍ ଲାଗି ଯେନ୍ ତେତେଲ୍ ପାଏନ୍ଟା ବନେଇଥିଲେ କିନି, ଏତ୍କି ବଢ଼ିଆ ଲାଗୁଥିଲା ଯେ ବରା ଖାଇବାର୍ ଛାଡ଼ିକରି ମୁଇଁ ତେତେଲ୍ ପାଏନ୍ ପିଉଛେଁ ଗିଲାସେ ପହେଲା। ତାରପରେ ଦେଖୁନ୍, ଏଟା ବରା ଆଉ ତାର୍ ସାଙ୍ଗେ ଅଛେ ଚଟନୀରେ ତେତେଲ୍ ପାଏନ୍, ଯେନ୍ଟା ଇହାଦେ ମୁଇଁ ପିଉଥିଲି, ଦେଖାଲି ଆପଣମାନଙ୍କୁ। ନାସ୍ତା ଦିଆ ହଉଥିଲା। ସେ ସାଙ୍ଗେ ଇଟା ଦେଖୁନ୍, ମିଠା କାଠି ଆଉ ରସଗୁଲ୍ଲା ଆଉ ମିଞ୍ଚି ଦିଆ ହଉଥିଲା ନାସ୍ତାରେ। ସୁଗନ୍ଧାନି ମାଳତ୍ୟାଦୀନି ଭେ ପ୍ରଭୋ, ମୟା କୃତାନି ପୂଜାର୍ଥଂ ପୁଷ୍ପାଣି ପ୍ରତିଗୃହ୍ୟତାम्। ଓଁ ଲକ୍ଷ୍ମଣ ଦେବାୟ ଚରଣାରବିନ୍ଦେ ଧ୍ୟାନେ ଭଗ୍ନୀ ପୁଷ୍ପାଞ୍ଜଳି ସମର୍ପୟାମି ନମଃ। ନମସ୍କାରଂ ନମୋ ନମଃ। ତତଃ ଧୂପଂ ଦୀପଂ ସଂସ୍କାରଃ। କରତାଳଂ ଅବଲୁଣ୍ଠନଂ ଭେରୁ-ମୁଦ୍ର-ମହାମୁଦ୍ରାଂ ଧୂପ-ଦୀପ-ଶୁଦ୍ଧି ପ୍ରକଳ୍ପିତା। ଓଁ ବନସ୍ପତି-ରସ-ଧୂପଂ ଗନ୍ଧାଦ୍ୟ-ସୁମନୋହରଂ ଆଘ୍ରେୟଂ ସର୍ବଦେବାନାଂ ଧୂପଂ ଯୋଃ ପ୍ରତିଗୃହ୍ୟତାଂ। ସୂର୍ଯ୍ୟଜ୍ୟୋତି। ତୁଳସୀ କେତକୀ ଜାତି ମଲ୍ଲିକା ଶତ। ଖାଇକରି ଯା। ନାଇଁ, ଶୁଆ ଛାଡ଼ିକିରି ଆଇବି। ରୁକି ଯା ତ ବେଲା। ସାଙ୍ଗମାନେ, ଇଟା ଯେତ୍କି ବହେନ୍ ମାନେ ଅଛନ୍, ସବୁ ନାସ୍ତା ବାଢୁଛନ୍। ହେଁ? ବଢ଼ିଆ ଯେ ଜଲଉଛ, ବଢ଼ିଆ ଯେ ଜଲଉଛ କହୁଛେଁ। ହଁ, ହଁ, ହେଇଛି। ହ୍ୟାଲୋ, କହ, କହ। ଆସ। ଲେ, ଫଟୋ ହେମା। ଏ ମିଷ୍ଟି, ଆ। ଆସ, ଇଆଡ଼କେ ଆସ। ଏ ତୋର ଆଣ୍ଟି ପାଖେ। ହଁ। ତ ଇଟା ଯେତ୍କି ହେଇଛନ୍ ସବୁ ଇଟା ଖଟା ଫାଲିନ। ଇଟା ମୋର୍ ବହେନ୍, ଇଟା ନାନୀ, ସେଟା ନାନୀ। ଭିତରେ ବସିଛନ୍ ଆମର୍ ପ୍ରମିଲାର ସାଙ୍ଗମାନେ ସବୁ। ତ କିଏ କିଏ ଆସୁଛନ୍ ଦେଖମା, ଆଗେ ଆପଣଙ୍କୁ ଫିର୍ ଭିଡିଓରେ ଦେଖାମି। ତ ଇଟା ଯେତ୍କି ଅଛନ୍ ସବୁ ଆମର୍ ପ୍ରମିଲାର ସାଙ୍ଗମାନେ ଆନ୍। ବରପାଲି, ଗୁଟେ ଅଛି ବରପାଲି। ଆଉ ତୁଇ କେନ୍ ଗାଁ ଲୋ? କେନ୍ ପାଲି? ଆଉ ତୁଇ? ଗଠିଆପାଲି। ଆଉ ଇ ବି ଗଠିଆପାଲି। ଆଦେ ମୋର୍ ମାଇଁ। ଏଥର ଯାଏସି ମୁଇଁ ପୂଜା ଠାନ୍‌କେ, ଆଉ ସେଠାନେ ଦେଖମା ଚାଲୁନ୍, ମୋର୍ ମା ଘରେ ଆସିଲେନ କି ନିଜେ, ତ ଏଥର ଭାତ ଫାତ ଯେନ୍ତା କରାହେବା। ଏ ବା, ବାପ। ଘିଚିବେ ନବୁ। ଦେଖ, ଦେଖ, ଭଲ। ଧରେଇ ଦେଇଥ, ଧରେଇ ଦେଇଥ, ଧରେଇ ଦେଇଥ ହାତେ। ସେ ଧରିଛନ୍ ତୁମର ମଖନ, ସେ ଧରିଛନ୍। ଆରମ୍ଭ ହେଲା। ଫୁଲ୍ ମଖ, ଫୁଲ୍। ଫୁଲ୍ ମଖେ ନିଅ କାନେ। ହଁ, କହ। ଡ୍ୟାନ୍ସ ହେବା ତ ଛୁଟା ହେବା ଦରକାର। ଡ୍ୟାନ୍ସ, ହଁ, କହିଦେବ। ଟ୍ରାଏ କଲା କି ନି? ହଁ, ତ ପଇସା କଲା 100 ଟଙ୍କା। ଠିକ୍ ଅଛି, ରଖୁଛେଁ। ମାମୁଁ ଘରକୁ ଡାକ। ଆଉ ନାନା ମାନେ କୁହ। ନାନା ମାନେ ଡାକ। ନାନା ମାନେ। ନାନା ମାନେ। ଆଉ ନାନା। ଦେଖି, ଦେଖି, ମୁଁ ଘରେ ଅଛି। ଦେଖି, ମୁଁ ମତେ ଘରେ ଅଛି। ତୁମେ କେନ୍ କ୍ୟାମେରା ଦେଖି? ଦେଖି, ମୁଁ ମତେ ଘରେ ଅଛି। ତତେ ଡାକିଯିମି। ତୁଇ ନା ଦେଖୁ ତ ଭାତ ଖାଇବେ, ମୁଇଁ କେ ତତେ କାଣା ଡାକିମି, ବଇଥିବୁ ଆମର ପାଖେ। ତତେ ବି ଖୁଆଇନା ଟିକେ ବସ୍। ଏ ତ କିଏ ଗୁଟେ ବଇଛେ ମୋର ପାଖେ। ମିଠା ମାନେ ଦିଅ। ସେଟା ବି ଦେବି। ମିଶିକିରି ସାତ। ସବୁ ମିଶେଇ ଦେଇଥିସନ୍ ଗୋ ମିଠା ମୁଠି। ଏ, ଟିକେ ଟିକେ। ଖାଇଲା ତ ପୁରା ଆରମ୍ଭ ହେଲାଣି। ଟିକେ, ଟିକେ, ସାବଧାନ। ହଁ, ହେଟା ଖାମା। ମାମା ଖାଉଛୁ। ହେଲା। ଖାଉ ବାବୁ ଟିକେ ଏନ୍ତା। ଦେ। ୟାର ଟିକେ ଦେଖ, ୟାର ଟିକେ ଦେଖ ତ। ଦେଖ, ଦେଖ, ଟିକେ ଦେଖ। କରୁଛେ ସେ। ଦେ, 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 ଦେ। ଏ। ତ ସାଙ୍ଗମାନେ, ପ୍ରସିଦ୍ଧି ବେଟାକେ ଇହାଦେ କା ଭାତ୍ ଖୁଅଉଛନ୍ ତାର୍ ନାନାମାନେ। ନାନାମାନଙ୍କର୍ ପାଲି ଲାଗିଛେ। ତାର୍ ପରେ ବାକିମାନେ, ମାନେ ଯେନ୍ତା କି ମାମୁଁ ଘରର୍ ମାନେ, ଆମେ ମାନେ ସଭେ ଫିର୍ ଖୁଆମୁ। ବହୁତଟେ ପୁରା ଭିଡ଼୍ ଥିଲେ, ଭାତ୍ ଖୁଆବାର୍ ଲାଗି ତ ପୁରା ଲାଇନ୍ ଲାଗିଥିଲେ, ଦେଖି ପାରୁଥିବେ ଆପଣମାନେ। ଦେଖା, ନାନାର୍ କୋଲେ ବସିଛେ ଇଟା ସୁନୁ, ଆଉ ପୁରା କାନ୍ଦୁ ବି ନା ଥାଇ ସେ, ବହୁତ ବଢ଼ିଆ ସେ ଭାତ୍ ବି ଖାଉଥିଲା। ଗରମ ତ ବହୁତଟେ ଲାଗୁଥିଲା, ଫିର୍ ବି ନା ପିଚକିଟୋ ଥାଇ। ପୁରା 2 ଘଣ୍ଟା ଉପରେ ହେଇଗଲା ଭାତ୍ ଖୁଆବାରଟା କିନି, ବେଲେ ଲାଷ୍ଟକେ ତାହା ଟିକେ କାନ୍ଦଲା। ତାପରେ ଇହାଦେ କା ଇଟା ମୋର୍ ମା ଭାତ୍ ଖୁଅଉଛେ ତାର୍ ନାତେନ୍‌କେ। ତ ଏନ୍ତା କରିକରି ଜଣେ ଜଣେ କରି ଭାତ୍ ଖୁଆଲୁ ଆମେ। ଆଉ ସବୁକେ ଭିଡ଼ିଓ ନା କରିନ, ଯେତ୍କି ଜଣ ବି ଖୁଆଲେ କିନି, ଟିକେ ଟିକେ କେନ୍ କେନ୍ଟା ମାନେ ଯେତେବେଲେ ମୁଇଁ ଥିଲି ସେଟା ଭିଡ଼ିଓ କରାହେଇଛେ କହ ତ। ଆଉ ଆନା ଜାନା ଇଆଡ଼କେ ସିଆଡ଼କେ ଲାଗିଥିଲା ବେଲେ ସବୁ ଭିଡ଼ିଓଟା ନାଇଁ ବନେଇନ। ତ ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗ୍ବା। ମୂଲରୁ ଶେଷ ତକ୍ ଭିଡ଼ିଓକେ ଦେଖୁନ୍, ଆପଣମାନେ ସମସ୍ତେ हमर ପ୍ରସିଦ୍ଧି ବେଟାକେ ଆଶୀର୍ବାଦ କରବେ। ଓ। ଯେତେ ହସ ତୋ ଓଠକୁ ଛୁଇଁ ଯାଉ। ଦୁଇ ଭାଇ ଆମେ କରମୁ, ଜହ ମିଲବାର କଥା, ଡବଲ। କାଣା କାଣା ଦଉଛ ଆମକୁ? ନାନା ଖୁଆବା। କି ଭୁଲେଇ ଗଲ କହ? ସେ ଡାକୁଛେ ସମକୁ ଖାଇ ଚାଲ ବୋଲି। ହଁ, ହଁ। ଏ ପର୍ମିଲା, ଖୁଆ ରେ। ଖୁଆ ନା, ଖୁଆ। ଯା, ଦୁଇ ଜଣ ଖାଇବ ତ। କେ? ଏ ମା ଗୋ। ତାପରେ ଇଟା ଯାଇଛେ ଆମର୍ ଯଶୁ, ମୋର୍ ବହେନ୍ ଇଟା ଭାତ୍ ଖୁଏଇ ଯାଇଛେ। ଆଉ ସେ ଟିକେ ପିଚକିଟେଇ ଥିଲାନ, ଆପଣମାନେ ଦେଖି ପାରୁଥିବେ, କାନ୍ଦୁଛେ ବି। ବହୁତ ହି ଲେଟ୍ ହେଇଥିଲାନ, ବିଚରିକେ ବସି ବସି ଇଟା କାଣା ସବୁ ଇଟା ମତେ କରୁଛନ୍ ଭାବୁଥିବା ସେ। ତ ହେଥିଲାଗି କାନ୍ଦୁଥିଲା। ଆଉ କେତନି ଟିକେ ପୁରା ଗରମ ତ ନା କହନ। ଯେନ୍ ଦିନେ ଗରମ କରୁଛେ କେତନି ଟି, ନାଇଁ ତ ପୁରା ବାଦଲ ପାଏନ୍ ଆଉ ବର୍ଷା ଥି ପୁରା ଅଷାଢ଼ ମାସ୍ ବାଗି ଲାଗି ଯାଉଛେ ଇହାଦେକା। ତାପରେ ଇଟା ଦେଖୁନ୍, ତାର୍ ବଡ଼ ମା ଆଉ ବଡ଼ ବାପା ଇଟା ଆସିଛନ୍ ଭାତ୍ ଖୁଏଇ। ତାପରେ ସରଲା, ଫେର୍ ଯିମୁ ଆମେ ଭୁଜି ଭାତ୍ ଖାଇ। ଛୁଆମାନେ ହେନ୍ତେ କରସନ୍, ଭିଡ଼୍ ଭଡ଼ାକା ଦେଖଲେ ଟିକେ ପିଚକିଟାସନ୍ ବି, କାନ୍ଦସନ୍ ବି। ଏତ୍କି ବେଲ୍ ତକ୍ ଚୁପ୍ ହେଇକରି ରହେଲା, ହେଟା ବଡ଼୍ କଥା ଏ। ବହୁତ ବଢ଼ିଆ ସେ ସଭେ ଭାତ୍ ଖୁଆ କଲେ। ଆଉ କେନ୍ତା ଲାଗଲା କହେବେ ଆପଣମାନେ। କର, କର। ହାଇ ଟିକେ ଟିକେ କର, ୟୁଟ୍ୟୁବରେ ଦେବେ। ଖାଇ ଯାଉଛୁଁ ଆମେ ଇହାଦିକା। ଆମର୍ ପ୍ରସିଦ୍ଧିର୍ ଭାତ୍ ଖୁଆ ଭୋଜି। ଏ ମାଗୋ, ଏ ମାଗୋ। କେତେ ରାଗ। ବ୍ୟାଟେରୀ କା ବେଟା? ହ୍ୟାଲୋ, ସରଲା ଛୁଟି। ବସ୍, ବସ୍ ନା, ବସ୍, ବସ୍ ନା, ବସ୍। ତ ଇଟା ଆମେ ଖାଇ ନଉଛୁଁ ସାଙ୍ଗମାନେ। ଦେଲ୍, ଲେଥା, ମିକ୍ସ ତରକାରୀ, ଖିରି, ମିଠା ଏସବୁ ଦେଇଥିଲେ। ସବୁଟା ବହୁତ ହି ବଢ଼ିଆ ବନିଥିଲା। ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। କେନ୍ତା ଲାଗଲାଟା ଆପଣମାନେ କହେବେ, ଲାଇକ୍ ସେୟାର କରବାଟା ବିଲକୁଲ ବି ନା ଭୁଲବେ। ଆଉ ଆମର ପ୍ରସିଦ୍ଧି ବେଟାକେ ତ ନିଶ୍ଚୟ ଆପଣମାନେ ସମସ୍ତେ ଆଶୀର୍ବାଦ କରବେ। ମୂଲରୁ ଶେଷ ତକ୍ ଭିଡ଼ିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ତ ସାଙ୍ଗମାନେ, ଭାତ ଖୁଆ ଦିନର ଆଉ ଗୁଟେ ବେଲର ଭିଡ଼ିଓଟା ଆଉ ଗୁଟେ ଭାଗ ହେବା। ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ ଦେଖାମି। ରଖୁଛେ, ଜୁହାର, ଜୟ ମା ସମଲେଇ, ଜୟ କୌଶଲ।